ଏ ବାବା, ବାବା, ଅଲଗାବୋ, ଅଲଗାବୋ, ଅଲଗାବୋ। କାଁ ହେଲା ବୋ? ଓ, ଥାପ, ଥାପ। କାଁ ହେଲା ବୋ, କହ। ଅବୋ ଥାପ ନୁ ବୋ। କେନ୍ତା ହେଇଛେ, କେନ୍ତା ହେଲା ବୋ? ଅବୋ ଥାପ ତ କହୁଛୁଁ, ଥାପ। କାଣା ହେଇଛେ କହ ତ? ଥାପ, ଥାପ। ଯେ ଆଜ୍ ଖର୍ଚା ବର୍ଚା ଟିକେ ହେଲେ ଠିକ୍ ହେତା ବୋ। ଅବୋ, କାଲ୍ କା ତ ଫଲି ଚୁରେଇ ଯାଇଥିନୁ ଯେ, ଦୁଇ ଜଣ ମାଡ଼ ଖାଇ ଯାଇଛୁଁ ବୋ। ଆବୋ। କେନ୍ତା କରି ମାଡ଼ ଖାଇଲ ବୋ? ସେ କୃଷ୍ଣ ସାଙ୍ଗେ ନାଇଁ ତ, ସେ ପହଞ୍ଚ ଘାଟର ଆମ୍ ଗଛ ତଲେ ବସିଛନ୍ ହୋ, ଆର୍ ଟୁକେଲ ମାନଙ୍କର ଭିଡିଓ କରିଛନ୍ ଗାଧଲା ବେଲେ। ରାବେ ଦୁଆଟା ହୋ ଆମର କୃଷ୍ଣ ଗୁରୁ। ହଁ ହୋ। କୃଷ୍ଣକେ ଡାକଲେ କେନ ହୋ? ହଁ, କୃଷ୍ଣ ଆଇଲେ ଠିକ୍ ଖର୍ଚା ବର୍ଚା ଟିକେ ହେସି। ତାକର ହିସାବେ ଚୁରା ଚୁରି ଟିକେ ଭଲ୍ କରସନ୍ ତ। ହଁ। ଧରା ନାଇଁ ପଡୁ। ଧରା ନାଇଁ ପଡୁ। Oh no! Phone କର କୃଷ୍ଣକେ। ମୋବାଇଲ ଧରିକି ନା ଆସି ହୋ। ହଉ। ହେଟା କାଏଁ ଯେ ହୋ କୃଷ୍ଣ? ଏ ଦେଖ ତ। ଆସ, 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 ଆସ। ଓ ସଖା। ସଖା। ଓ ସଖା, ଆସ ତ। ଆସ, ଆସ, ଆସ। ଓ ସଖା। ଆସ। ଆସ, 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 ଆସ। ଗୁରୁ, ଆସିଗଲ? ଆସିଗଲ ଗୁରୁ? ଆସିଗଲ। ଯେ ସଖାମାନକୁ ମାର ଖାଇ ଯାଇଛନ୍। ତମେ କୃଷ୍ଣ ନାଇଁ ଜାନୁ ତାକର ସାଙ୍ଗେ? ତମେ ନାଇଁ ଜାନୁ ସଖା? କାହିଁକି ମାନେ କି? କାଲି ପରେ ମାନେ ଫଲି ଚୁରେଇ ଯାଇଥିଲେ ଯେ, ହଁ। ବିଜବନ୍ଧିଆ ପିଟି ଦେଇଛନ୍। ଏ ବାପରେ। ମୁଇଁ ତ ନାଇଁ ଜାନି, ମୁଇଁ ତ ମୋର୍ ଲୀଳା ଖେଲାରେ ବିଜି ଅଛେଁ। ହଁ। Oh my God! ଗୁରୁ, ନିଆଁ ରଖିଛ ତମର ଦାଢ଼ି ମିଛା ନୁହେଁ ଛଞ୍ଚ ତାଲି। କାଁ କରବ ସଖା, ଆଜିକାଲି ଗୋପୀ ମାନେ ତ ଇ ଦାଢ଼ି ମିଛା ଦେଖିକରି ସବ୍ କରୁଛନ୍। ହେଥିର୍ଲାଗି ତ ଦାଢ଼ି ରଖବାର୍। ଠିକ୍ ଅଛେ ସଖା, ବସୁଁ ଟିକେ, ଦୁଃଖ ସୁଖ ଟିକେ ହେମା। ହଁ, ଠିକ୍ ଅଛେ, ବସ। ଚାଲ, ବସ। ହଏ ସଖା, ସେ ଶ୍ୟାମ ଘର ଯେନ୍ ବାରି ନାଇଁ କେଁ? ହଁ, ହଁ। କାକିର୍ ଭଲ୍ ଭଲ୍ ପୁରା ଫଲିଛେ ହୋ, ବଢ଼ିଆ ବଢ଼ିଆଟା ହୋ। ଓହୋ, ତରବୁଜ ବି ଫଲିଛେ ହୋ, ପୁରା ଲାଲ୍ ଲାଲ୍ ଅଛେ। ସଖା ମାନେ ତାକେ କହେମି କେଁ? ହଁ, ସଖା। ଚୁରା ଚୁରି ଧନ୍ଦା ଛାଡ଼ି ଦଉଁ ହୋ। ଲୋକଙ୍କୁ ଠକି ବଳି ଖାଇଲା ଲାଭ ଅଛି ବେੜੇ। ଏ ସଖା, ତମେ ଯେନ୍ଟା କହ ସେଟା କର୍ମା ବୋଲେ ଖର୍ଚ୍ଚା ବର୍ଚ୍ଚା ଟିକେ କର। ହଁ, ହେଥିର୍ଲାଗି ତମେ ଭାବୁଛେଁ ଯେ କି ନି, ଠକି ବଳି ଗୋଟେ ଖାଇଲା ଲାଭ ଅଛି। ଚୁରା ଚୁରି କରବ, ଲୋକ ଦେଖ ନି। ମାର ଖାଇକରି କାଁ ଲାଭ? ଠକି ବଳି ଖାଇକରି ତ ପଲେଇ ଯିମା ହୋ, କିଏ ଜାନି ପାରୁଛେ ଆଉ? ଏ ସଖା, ହଁ। ରାଇଟ୍ କଥା। ହେଥିର୍ଲାଗି କି ନି, ଆଜ୍ ଆମେ ଗୁଟେ ବିଚାରଟେ କର୍ମା। ହଁ। ଯେନ୍‌କେ ବି ଖାଇବାକୁ ମୁଇଁ ଖଉଥିମି, ହଁ। ତମେ ଖାଇକରି ତମେ ପଲାବ। ଆଉ ମୁଇଁ ସେଠି ବୁଝମି ନ। ମୁଇଁ ଜାନବ ତ ଲୀଳା ଅଛି, ତମେ ଜାନିଛ। ମୋର ଗୁଟେ ଅଲଗା ଟେକ୍ନିକ୍ ନିକେ। ହଁ। ଠିକ୍ ଅଛେ ସେନେ ସଖା ମାନେ। ଠକି ବଳି କରି ଖାଇମା ସେନେ। ଠିକ୍ ଅଛେ। ସମସ୍ତେ ହାତ୍ ଦିଅ। ହାତ୍ ଦିଅ। ଠକି ବାଡ଼ି ଖାଇବାର ଯେ କି? ଯେ କି? ଜୟ। ଚାଲ, ଚାଲ, ଚାଲ। କାଲି ଚନା ଦାଲ୍ ଖାଇ ଦେଇଥିଲି ଯେ ସକାଲେ ପୁରା କୁଟା କୁଟା। Oh no! ଆରେ ତମ ସଖା ଅଛେ, ଚିନ୍ତା ନାଇଁ କିଛି ନାଇଁ ନ। ଆରେ, ଯେନେ ବି ଯିବ ଖାଇବ, ଠକି ବଳି କରି ଖାଇବା। ଯେନେ ବି ଜାଣି ନାଇଁ ପାରନ୍, ତମେ ଖାଇବ, ଆଉ ପଲାଇବ। ଓ, ଆରେ, ଗୁଟେ ଲାଗେ ଅଛି। ଆରେ, ଶୁନ, ଶୁନ ଯିବା ଯେ, ସଖା ମାନେ ଚିନ୍ତା ନାଇଁ କରବ କେତେବେଲେ ବି। ଚାଲ। ଦେଖ, ଗୁପଚୁପ୍ ହେଲା। ତାପରେ ଝନେ ଝନେ କରିକିନି ଗୁପଚୁପ୍ ଖାଇକରି ମେଲି ଦେବ। ହେଲା? ବାକିଟା କିନି ମୁଇଁ ବୁଝମି ନ। ବୁଝିବି କିନି, ଏନ୍ତା କରି ମେଲମି ଯେ ସେ ଗୁପଚୁପ୍ ବାଲା ବି ଜାନି ନାଇଁ ପାରେ, ହେଲା? ହେଲା। ଚାଲ। ଏ ଗୁପଚୁପ୍ ବାଲା। ଆଜ୍ଞା। ଗୁପଚୁପ୍ ଅଛେ ନି? ଅଛେ ଆଜ୍ଞା। ଗୁପଚୁପ୍ ବାଲା। ସଖା ମାନେ ଯେତେ ଖାଇବେ କିନି? ହଁ। ଗୁପଚୁପ୍ ସବୁ ଦେ। ହଁ। ଆଜ୍ଞା, ଦଉଛେ। ମିର୍ଚା କି ନୁନ୍ ତମକୁ ଦରକାର କେଁ? ସଖା ମାନେ, ଲାଗ୍ବା କାଣା? ମତେ ମିର୍ଚା ଲାଗ୍ବା। ଓ, ନୁନ୍ ମିର୍ଚା ଦରକାର। ହଁ, ନା, ସବୁ ମିଲା ହେଇଛେ, ନିଅ। ଆଉର୍ ଦେମା କେଁ ଆଜ୍ଞା? ସଖା ମାନେ, କେତେ ଖାଇବ ଖ, ଯାହା ପାରୁଛ ଖ। ଖ ସଖା ମାନେ, ଖ। ଆରେ ଦିଅ, ଆମର ସକାଳ ସରିଗଲାନ ଇଟା। ଦଉଛେଁ, ଦଉଛେଁ ଆଜ୍ଞା, ଦଉଛେଁ, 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 ଦଉଛେଁ। ହଁ। ଆଜ୍ଞା ମାନେ, ଆର୍ କାହାକେ ଦରକାର? ଖ ବେଲେ ଖ। ଚଲ। ଓହୋ, ମିର୍ଚା ଲାଗିଗଲାନ ସଖା, ମୁଇଁ ପାଏନ୍ ଟିକେ ପିଇକରି ଆଏସି। ନୁନ୍ କେନେ ଲାଗଲା ଆଜ୍ଞା? ମୁଇଁ ଟିକେ ଆଉଛେଁ ସଖା, ଏକଟେ ଲାଗୁଛେ ମତେ ତ, ଜୋର୍ କରି। ଆଜ୍ଞା। ନାଇଁ, ନାଇଁ। ନୁନ୍ ଟିକେ କମ୍ ହେଇଛେ ହୋ, ନୁନ୍ ଟିକେ ଦେବ ତି। ନୁନ୍ କମ୍ ହେଇଛେ? ହଁ, କମ୍ ଲାଗୁଛେ କି? ହେ ଆଜ୍ଞା, ନୁନ୍ କେନେ କମ୍ ହେଲା? କମ୍ ଲାଗୁଛେ ନୁନ୍। ଆଲୁ ଥି କମ୍ ହେଇଛେ ଆଜ୍ଞା। ବେଲେ ଆଜ୍ଞା, ନୁନ୍ ଟିକେ ଦେମା। ଖାଇବ କେଁ? ହଁ, ଆଉ ଟିକେ ଦିଅ ନା ହୋ। ପଇସା ନେବା କାଁ, ମାଫି ଖାଇବ କେଁ? ନାଇଁ ଆଜ୍ଞା, ଦେମା ଯେ, ଦେମା ଯେ। ଦିଅ। ପାଏନ୍ ଟିକେ ଦିଅ, ପାଏନ୍ ଟିକେ ଦିଅ। ପାଏନ୍ କମ୍ ହଉଛେ। ଧର, ଧର, ପାଏନ୍ ଧର, ପାଏନ୍ ଧର। କେନ୍ତା ଲାଗଲା ହୋ? ଏ ବାନୁ କହ। ହଁ, ଡେଞ୍ଜର ହୋ। ଦେଖ କେନ୍ତା ହେଇଛେ ଦେଖ। ପାଏନ୍ ଟିକେ ତ ହାତ ଧୀମା। ନିଅ ଆଜ୍ଞା, ନିଅ। ହଁ, କେତେ ଟଙ୍କା ହେଲା ଆଜ୍ଞା କହୁନ୍? ଆଜ୍ଞା, 60 ଟଙ୍କା ହେଲା। ପଇସା ପତର ନାଇଁ ନ, କାର୍ଡ ଫାର୍ଡ ଚଲାସ ହେ? କାର୍ଡ ଫାର୍ଡ ବୋଇଲେ ଆଜ୍ଞା, ହେନ୍ତେ ଆମେ ଗରିବ ଲୋକ୍ ହେନ୍ତେ ଚଲାସୁଁ। ଦେବ ବେଲେ ଚଲେଇବି ନାଇଁ ମୁଁ। ନାଇଁ। ହଁ। ଠିକ୍ ଅଛି। କାର୍ଡ କରୁଛୁ ତ? ଆଜ୍ଞା। ଆଜି ନି, କୋଡ୍ ନମ୍ବର ହଉଛେ 1364। ହଁ। ମାରିବ କାଢ଼ି କିନି? ହଁ। ପାଇଯିବ, ହେଲା? ହଁ। ତୁମର 500 ଟଙ୍କା ଅଛେ, ହଁ, ହେଲା? ହଁ, ଆଜ୍ଞା, ହେଲା। ଆଜ୍ଞା। ଠିକ୍ ଅଛି, ଚାଲଲି, ହେଁ? ହଁ। ଆଜ୍ଞା, ଶୁଣନ୍ତ, ଆପଣ ଯେନ୍ ଖାଇବେ ବୋଇଲେ ଆଜ୍ଞା ଘରେ, ହଁ, 5000 ଟଙ୍କା ବୁଝଛନ୍, 60 ଟଙ୍କା ହେଇଛେ ଆଜ୍ଞା। ହଁ। ବେଲେ ଏଥି କେତେ ଟଙ୍କା ଅଛେ ଦେଖନ୍ତୁ ଆଜ୍ଞା, ଆମେ ତ ମୁରୁଖ। କାର୍ଡର ତ ଭ୍ୟାଲିଡ ପଲେଇ ଗଲାନ। ଆଜ୍ଞା। ଇ କାର୍ଡର ଭ୍ୟାଲିଡିଟି ପଲେଇ ଗଲାନ। ଇ କାର୍ଡ ଆଜ୍ଞା ଏକ୍ସପାୟରି ହେଇଗଲାନ। ଇଟାର କାମ ନାଇଁ ଦିଏ। ଏ ବୁଆ, ମରିଗଲି ରେ ବୁଆ ରେ। ଆପଣଙ୍କର ଖାଇବାଟା କେତେ ସସ୍ ଯେ? ବୁଝଲ? ମାନେ ଟେକ୍ନିକ୍ ଅଛି କୃଷ୍ଣର। ଶୁଣ ତ ସଖା। ହଁ। ଇହା ତ ହେଲା। ହଁ। ଲେକିନ୍ ପାନ୍ ପୁଡ଼ିଆ ସିଗାରେଟ୍ ଟିକେ ଭଲ୍ ହେତା ହୋ। ଆରେ, ଆମର ଦୋକାନରେ କିନି ସଖାମାନଙ୍କର କିଛି କମି ନାଇଁ କରେ। ବୁଝଲ ତ? ଚାଲ। ଆଜ୍ଞା। କାଣା ଆଜ୍ଞା? କାଣା କାଣା ଖାଇବେ, ଦିଅନ୍ ତ ଆଜ୍ଞା। କାଣା ଦେମା? କାଣା ଖାଇବେ ସେମାନେ? ମାନେ ଦିଅ ତ ପ୍ଲେଟ୍ ଦୁଇଟା। କାଣା ଖାଇବ? ପାନ୍ ଖାଇମୁ। ମାଚିସ୍ ଦିଅ ହୋ। ମାଚିସ୍ ଦିଅ, ଲାଇଟର ଅଛି, ନାଇଁ ଦେଖି ପାରୁଛ କେଁ? Oh no! ବଢ଼ିଆ ସିଷ୍ଟମ ଦୋକାନ ନେଇଯାଅ ହୋ। ଭଲ୍ କରି ମାର ହୋ, ନାଇଁ କେନ୍ତା ଦେଇଛ ହୋ? ଏଇଟା ମାର। Oh no! ମାଚିସ୍ ମାର ହୋ। ଚାଲ ତ ଦେଖମା ତମର ଲାଇଟର କେନ୍ତାଟା ଜଲମା। ଧର। ହେଲା, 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 ହେଲା। ହେଲା, ହେଲା, ହେଲା। ଚକୋଲେଟ୍ ଫକୋଲେଟ୍ ଖାଇମି ନା ହୋ। ପାନ୍ ବାର ଅଛେ ଆଜ୍ଞା? ପାନ୍ ବାରଟେ ଦିଅ। ବିର୍ ବୁରା ଅଛେ ହେଲେ? ବିର୍ ବି ଅଛେ। ସଖା ମାନେ କାଣା କାଣା ଖାଇବ କେଁ? ବିର୍ ଦିଅ। ଖାଇବ, ଖ। ଯାହା ଖାଇବାର ଯେ ଖ, ଆଜ୍ଞା, ଯାହା ଖାଇବେ ଆଜ୍ଞା। ଆଜ୍ଞା, ହେଲା। ଆବ। ହଁ। ତମେ ଯାଅ, ମୁଇଁ ଅଛେ, ମତେ ଚିନ୍ତା ନାଇଁ କର, ହେଲା? ଯାଅ। ବିନ୍ଦାସ ଯାଅ, ଖୁସି ଖୁସିରେ ଯାଅ, ହେଲା? ଆଜ୍ଞା, କେତେ ଟଙ୍କା ହେଲା? 500 ଟଙ୍କା ହେଲା ଆଜ୍ଞା। ପଇସା ହେଇଗଲା ରେ ମୋର୍। Oh no! ଏଟା ଗୁଟେ ଦିଅ ତ। କାଣା? ଇଲୁ, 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 ଇଲୁ। ଆଜ୍ଞା। ଆଜ୍ଞା। ଆସ। ନାଇଁ ନ ତ ଆଜ୍ଞା, ମେସିନ୍ ନାଇଁ ନ ମୋର୍ ପାଖେ। ଆଜ୍ଞା, ତ ପଇସା ପତର୍ ବାକି ନାଇଁ ନ। ଏଇଟା କାଁ କରମି ମୁଇଁ ଆଜ୍ଞା ଏଇଟା? ହେଁ? କାଣା ଦଉଛ ଏଇଟା ମତେ? ଶୁନ ତ ପହଲା, ଏଇଟା ରଖି ତ। ଏখাନେ ଯେ ମେସିନ୍ ଅଛେ, ଏଇଟା ନମ୍ବର ହଉଛେ କିନି 1234, ହେଲା? ତମେ ଯେନେ ଇଏ କରବ କିନି, ଏଠି ଅଛେ କିନି, 3000 ଟଙ୍କା, ହେଲା? ତମେ ଯିବ, ହେଲା? ଏଇଟା ମତେ ନାଇଁ ଦଉନ ଆଜ୍ଞା ଏଇଟା। ତମେ ରଖିଥ ତ, ରଖିଥ ଆଜ୍ଞା, ରଖିଥ। ତମକୁ ନେଇ ଆମର ଚିହ୍ନା ପରିଚୟ ବହୁତ ଅଛି ନ। ହେଁ? ତାକେ ପଚରାବ ଯ। କାହା ପଚରାବ? ମଧୁକେ ପଚରାବ, ମନକେ ପଚରାବ, ମୁଇଁ କିଏ ଯେ, ମତେ ଚିହ୍ନି ହେଲା। ଆଉ ହେଲା। ତାହେଲେ ରଖିଥ, 1234 ହେଲା। ହଁ, 1, 2, 3, 4, ହେଲା। ଠିକ୍ ଅଛି, ଆମେ ଚାଲିଲେ ଆଜ୍ଞା, ନା? ଇଟା କାଁ କାର୍ଡ ଟିକେ ଦେଖ ତ ଆଜ୍ଞା, ଇଟା ମତେ ଦେଇଛନ୍। ଇଟା ଷ୍ଟେଟ୍ ବ୍ୟାଙ୍କର ATM card ଏ ଯେ, ଇଟା ପଲେଇ ଗଲାନ। ପଲେଇ ଗଲାନ? ବୋଇଲେ ମତେ ଇଟା ଠକି ଦେଲେ କାଁ ଆଜ୍ଞା ମତେ? ଇହାଦେ ନି ଯେନ୍ ଯାଇଥିଲେ ଯେ ମାନେ କାଁ? ହଁ। ଏମାନେ ଇମାନଙ୍କୁ ଦେଖନି ହୋ, ଆଉ ଦୁଇ ତିନ୍ ଜାଗା ନ ଇମାନେ ଏନ୍ତା ଲୋକନୁ ଠକି ଭଣ୍ଡି କରି ଖାଉଛନ୍ ଆର୍ ଏନ୍ତା କାର୍ଡ ଗୁଟେ ଗୁଟେ ଧରେଇ ଦଉଛନ୍। ଇଟାର କାର୍ଡର ଏକ୍ସପାୟାରି ଡେଟ୍ ପଲେଇ ଗଲାନ। ପଲେଇ ଗଲାନ? ହଁ। ଫେର୍ ଯଦି କେବେ କାଁ କରବ, ଇ କାର୍ଡ ନାଇଁ ଚଲେ, ଇଟା କିଛି ନାଇଁ ସେ, ଇଟା କାର୍ଡର ଲାଭ କିଛି ନାଇଁ ନ। ମତେ ଠକି ଦେଲେ। କାଁ କରମି? ମୋର୍ ତ କରମ୍ ଫଟା। ବହୁତ ଗରମ ହେଲାନ ସକାଳ। ଥଣ୍ଡା ଫଣ୍ଡା ଟିକେ ପିଇଲେ ଟିକେ ଭଲ୍ ହେତା। ମୁଇଁ ଥିଲେ ତୋର କାଁ ଚିନ୍ତା? ହଁ। ଆପଣ କାଣା ଖାଇବ ବା? ଥଣ୍ଡା ଫଣ୍ଡା ଟିକେ ଭଲ୍ ଲାଗତା। ଠିକ୍, ଆସ, ଚାଲ। ମିଠା ଖାଇମି। ମିଠା ବି ଦିଅ, ଚାରିଟା ମିଠା ଦିଅ। ହେଲା ସଖା, ତମେ ଟିକେ ଦିଅ। ଭଲ୍ ଲାଗଲା ହୋ। ଭଲ୍ ଲାଗଲା ହୋ। ଟିକେ ଶାନ୍ତି ଲାଗଲା। 275 ହେଲା। ଘରେ ବସ। ରଖିଦିଅ ହେଲା। ପଇସା ପତର୍ ବାକି ମନେ ନାଇଁ, ଏକ୍ଜାମ୍ ଚଲାସି। ଯଦି ହେବା ବେଲେ କି 1436 ହେଲା। ନେବ ତାଙ୍କ ଆଣିବେ, ପଇସା ପଲାବ ହେଲା। ତମେ ଯେବେ ପଇସା ଧରି ଗଲେ ଏଇଟା ନେବ। ଠିକ୍ ଅଛି। ହେଲା, ଆମେ ଯେବେ ପଇସା ଧରି ଆମେ ନେମି ହେଲା। ହଁ। ନେମି, ହେଁ? ହଁ। ସେ ଆଉ ଗୋଟେ ଥଣ୍ଡା ଦିଅ ତ। କେନ୍ ଦମା କି? ସ୍ପ୍ରାଇଟ୍। ଖାଇ ବୋତଲ କେନ୍? ପଇସା ଦେଲେ ଭାଇ। ପଇସା ନା ଦେମି, ଯେବେ ଆନଲେ ଦେମି ବୁଝିଲି। ଇଟା ଷ୍ଟେଟ୍ ବ୍ୟାଙ୍କର କାର୍ଡ ଯେ, ଇଟାର ଏକ୍ସପାୟରି ଡେଟ୍ ପଲେଇ ଗଲାନ ଯେ ହୋ। ଇଟା 2017ର କାର୍ଡ ଟେ। ଆର୍ ଇ କାର୍ଡ କେ ରଖଲ ତମେ, ପଇସା ନାଇଁ ମାଗତ? ନା ଦେଖିଲ। ଗଲେ ହୋ। ପଇସା ମିଲବା କି ନାଇଁ ବୋଇଲେ? ବିଲକୁଲ ଆର୍ ଇ ପଇସା ନାଇଁ ମିଲେ ନା, ମାନେ ଖାଇଦେଲେ ହୋ। ମାନେ ଠକି ଦିଆ ଅଛି ନା ମାନେ। ହଁ। ଆର୍ ନାଇଁ ମିଲେ ବୋଲ। ଦେଖ ସଖା ମାନେ, କେତେ ବଢ଼ିଆ ଠକି କରି ଗୋଟେ ଖାନା, କେନ୍ତା ଭଲ୍ ଲାଗଲା କି ନି? ଏ ଯେ ହୋ, ତୁମର କ୍ୱାଲିଟି ଅଛେ କୃଷ୍ଣ, ବୁଝିଲ କି ନି? ତୁମର କ୍ୱାଲିଟି ଅଛେ ବୋଲିକରି ଆମେ କେତେ ଆମର ପେଟ୍ ପୂଜା ଟିକେ ହେଇପାରିଲା। ହଁ ବା। ଏ ଯେ, ତମେ ନାଇଁ ଥିଲେ କିଛି ନାଇଁ ହେଇତା। ଆକ୍ଚୁଆଲି ଦେଖ, ଚୁରେଇ କରି ଖାଇଲେ, ଏ ଯେ। ଗିଜମୁଡ଼ିଆ ମାଡ଼ ଖାଇଲେ। ଏ ଯେ, କାଁ ହେଲା ଯେ ଗିଜମୁଡ଼ିଆ ମାଡ଼ ଖାଇଲେ? Oh no! ଏ କରି ଖାଇଲେ କି ନି, ପେଟ୍ ବି ଭରୁଛେ, ଆଜକାଲ ଲୋକ୍ ଜାନି ବି ନାଇଁ ପାରବାର୍ କି କେତେ ବଢ଼ିଆ ଆମେ ଖାନା ପିନା ଆସଲା। ଆର୍ ଠାନେ ତୁମର ଲାଗି ବୋଲିକରି ଠକି ବଢ଼ି କରି ଖାନା ଇଆ କର୍ମା, ଆର୍ କେତେ କାର୍ ବିହାର କେ ଯାଉଥିମା, ଗିଜମୁଡ଼ିଆ ମାଡ଼ କରୁଥିବା, ଏ କି ନି? ଏଟା ତ ଠିକ୍ କଥା କହଲ ଯେ। ଏଟା ନାଇଁ କହଲି କେଁ? ହଁ। ତ ତୁମ କୃଷ୍ଣ ଆମର ଯେତେ ନା ଏଟା କୃଷ୍ଣର କ୍ୱାଲିଟି ହେ। ଏ ଯେ, ଏଟା actually ହେ। ଇଟା ସେ ଗ୍ରୁପ୍ ମାନକା ହେନ୍ତା ଲାଗୁଛେ ତ। ହଁ ତ, ଏହା ତ, ଇଟା ସେ। ଏ, ଏ, ଅଟକ, ଅଟକ, ଅଟକ। ତମେ ସେ ଠକି ଖିଆ ମାନେ ଅ ନା? କାଣା ଆଜ୍ଞା, କାଣା ଭୁଲ କଲୁ ଆମେ? ସେ ଗୁପଚୁପ୍ ଠେଲା ନ, ସେ ଦହିବରା ବାଲା ନ, ସେ ପାନ୍ ଦୁକାନେ, ସେ ହୋଟେଲ ଠାନେ, ତମେ ହି ଠକି ଠକି ଲୋକଟା ଖାଲି ଖାଉଛ ଠକି ଭଣି କରି, ନାଇଁ? ଆପଣ କେନ୍ତା ଜାନଲେ ଆଜ୍ଞା? ଆମେ ଠକି କରି ଖାଇମୁ ବୋଲି କରି? ମୁଇଁ ଦେଖିଛେଁ, ମୁଇଁ ନିଜ ଆଖିରେ ଦେଖିଛେଁ। ତମେ ମାନେ ନାଇଁ, ଆପଣ ଭୁଲ ଦେଖିଥିବେ ଆଜ୍ଞା। ନାଇଁ, ତମେ ମାନେ ସେ ଷ୍ଟେଟ୍ ବ୍ୟାଙ୍କର ଗୋଟେ ଡେବିଟ୍ କାର୍ଡଟେ ଦେଇକରି, ଏକ୍ସପାୟରି ଡେଟ୍ ଗଲା କାର୍ଡ ଦେଇକରି ସେମାନଙ୍କନୁ ଠକି ଭଣି କରି ଖାଉଛ। ଜାନିଛ, ଏଥିର୍ ଲାଗି ବୋଲି ତମକେ ମାନକେ ଚାରି ଲୋକକେ ଜେଲ୍ ବି ହେଇପାରେ। ନାଇଁ ଆଜ୍ଞା, ହେନ୍ତା ନାଇଁ କଥା ଆଜ୍ଞା। ଆମକୁ ମାଫ କରିଦିଅ ଆଜ୍ଞା, ଭୁଲ ହେଇଗଲା ଆମର। ତମେ ସେମାନଙ୍କରନୁ ବି ଯେନ୍ ଠକି ଭଣି କରି ଖାଉଛ, ସେମାନଙ୍କର ବି ଗୁଟେ ଗୁଟେ ଘର ଅଛେ, ପରିବାର ଅଛେ, ତମର ଏନ୍ତା ସେମାନଙ୍କର ଘରେ ମାନେ ବି ପିଲାମାନେ ଅଛନ୍। ତାଙ୍କର ଠାନୁ ତମେ ଠକି ଭଣି କରି ଖାଇବାରଟା ଭଲ୍ ନୁହେଁସି। ବୁଝ କଥାକେ। କାଲକେ ତମକେ ମାନକେ ଯଦି ଇ ଠକି ଭଣି କରି ଖାଇବାରଟା ଦେଖିକରି ପୁଲିସ ଯଦି ନେଇଯାଏ, ତମର ଘରର ଲୋକ ମାନେ ବହୁତ ଅସୁବିଧାରେ ପଡ଼ବେ। ଠିକ୍ କହୁଛ ଆଜ୍ଞା। ଆଉ ନାଇଁ ଖାଉନ ଆଜ୍ଞା, ନାଇଁ ଖାଉନ ଆଉ। ଇନୁ ଇଆଡ଼େ ମାଫ କରିଦିଅ ଆଜ୍ଞା। ଇନୁ ଇଆଡ଼କେ ଆଉ ନାଇଁ ଠକି ଭଣି କରି ନାଇଁ ଖା। ହେଲା, ଆଉ ମୁଇଁ ଯଦି କେବେ ଦେଖଲି ବେଲେ, ମୁଇଁ ତମକେ ନିଜେ ପୋଲିସ ନିକେ ଦେଇକରି ଦେବି। ହଁ ଆଜ୍ଞା, ଭୁଲ ଆଜ୍ଞା, ଆଉ ନାଇଁ ଖାଉନ, ହେଲା? ଆଉ ନାଇଁ। ଠିକ୍ ଅଛି, ହେଲା? ପିଲାମାନେ ଶୁଣ। ଆମେ ହେଲା। ନିଜର କାମ ଧନ୍ଦା ମାନେ କରି କରି କିନି, ନିଜେ ଚଲଲେ କିନି, ଆମର ମା ବୁଆ ବି ଖୁସ୍, ସମସ୍ତେ ଖୁସ୍। ଆର୍ ଥାନା ପଛେ ଦେଖ, ମା ବୁଆ କେତେ ଇଜ୍ଜତ କରି ଯିବା, ଥାନା ଗଲେ, ନେଇ କିନି, ଆର୍ ଠକି ବଳି କରି ନାଇଁ ଖାଉନ। ହେଲା, ଶପଥ ନେ ସମସ୍ତେ। ଠିକ୍। ଠକି ବଳି ଖାମା କି? ଠକି ବଳି ନାଇଁ ଖାଉଁ କି ଯେ?